Hello guys, welcome back to my new vlog. ତ ଆପଣମାନେ ସବୁ କେନ୍ତା ଅଛ? ମୁଇଁ ପୁରା ମସ୍ତ ଅଛେଁ। ଆଉ ଦେଖିପାରୁଥିବ, କାଲି ବର୍ଷା ହେଲା ରାତିରେ, ତ ଛାତ ଉପରେ ପାଏନ୍ ଜମିଛେ। ତ ମସ୍ତ, କେଡ଼େ ସୁନ୍ଦର, ପୁରା ବ୍ୟୁଟିଫୁଲ ପୁରା ମୌସମ ଅଛେ ପୁରା। ତ ଦିଲ୍ ଗାର୍ଡନ ଗାର୍ଡନ ହେଇଯାଉଛେ। ତାର୍ ସାଙ୍ଗେ ଚା ଟିକେ ନି ପିଇବ, କେନ୍ତା ହେବା? ତ ମୁଇଁ ଚା ଟିକେ ପିଇସି ଆର୍ ମସ୍ତ ମୌସମ, ପୁରା ମୌସମ ସାଙ୍ଗେ ସାଙ୍ଗେ ଫିଲ୍ କରି କରି ଚା ଟିକେ ପିଇବ ସକାଲୁ, ତ ପୁରା ମସ୍ତ ଲାଗ୍ବା। ଆଉ ଫିଲ୍ଟା ପୁରା ବହୁତ ସୁନ୍ଦର ଆଏସି। ତ ଚାଲ, ମୁଇଁ ଚା ଚୁଇ ଫଟାଫଟ ପିଇଦେସି। ଆଉ ଆମର ପାଖେ ମାର୍କେଟ ଗୁଟେ ଅଛେ, ସେନ ମାର୍କେଟ ବସବା, ତ ମାର୍କେଟ ବି ଯିମା, ବୁଲାବୁଲି ଟିକେ କର୍ମା ଆଉ ଆଏମା। ତ ଚାଲ, ସବୁ କାଣା କିଛି କେନ୍ତା ଦେଖାମି, ତ ବ୍ଲଗ୍ରେ ଲାଷ୍ଟ ତକ୍ ବନି ରହ, ଭିଡ଼ିଓ ଭଲ୍ ଲାଗ୍ବା। ତ ଚାଲ, ମୁଇଁ ଯାଏସିଁ, ଚା ଚୁଇ ପିଇ ସାରି କରି ତାପଛେ ଦେଖୁଛେଁ। ତ ଆମର୍ ଘରେ ପକୋଡ଼ି କରିଥିସନ୍, ପକୋଡ଼ି ବି ମତେ ଟିକେ ଦେଇଦେସନ୍, ତ ମୁଇଁ ଖେଇଦେସି। ତ ଚାଲ, ମୁଇଁ ଖେଇ ଖୁଆ ସାରସି ଆଉ ତାପରେ ଯିମା ମାର୍କେଟ। ତ ଦେଖିପାରୁଥିବ, ମୁଇଁ ପକୋଡ଼ି ଖାଉଛେଁ ଆଉ ଯିମା ଏବେ ମାର୍କେଟ ଆଡ଼େ, ଖେଇ ଖୁଆ ଦଉଁ ମସ୍ତ। ତ ଫାଇନାଲି ଆମେ ଖେଇ ପିଇ କରି ବାହାରି ଯାଏସୁଁ। ମୁଇଁ, ମୋର୍ ଭାଇ ଆରୁ ମୋର୍ ଦାଦା ଗୁଟେ ଆସିଥିସନ୍, ତ ସେମାନକେ ବସ୍ ଷ୍ଟାଣ୍ଡ ଛାଡ଼ମୁ, ସାମାନ ସୁମାନ ଟିକେ କିଛି ଘିନି କରି, ମାର୍କେଟ କରି କରି। ତ ଚାଲ ଯାଉଁ, ପୁରା ବାଇକ୍ରେ ଯାଉଛୁଁ ଆମେ, ବାହାରି ଗନୁ ନା ତିନ୍ ଲୋକ୍। ଚାଲ। ତ ସାଙ୍ଗମାନେ, ମୁଇଁ ଖାଲି ମାର୍କେଟ ଯାଏସିଁ ଲାଇନ୍ ମାରି, ଜାନଲ କିନି? ମୁଇଁ କିଛି ଘିନବାର୍ ମୋର୍ କିଛି ନି ଥି, ହେଲେ କାଁ କରବ, କିଏ ଲାଇନ୍ ଦିଅନ୍ ନି, ମୁଇଁ ଖାଲି ସହଜେ ସହଜେ ଲାଇନ୍ ମାରସି। ମୁଇଁ ଭାବସିଁ କି ସେମାନେ ଏନ୍ତି ଭାବୁଥିମେ କେଁ ବୋଲି, ମୁଇଁ ଏତ୍କି ହ୍ୟାଣ୍ଡସମ୍ ଅଛେ କିନି, ତ ସେମାନେ ଭାବୁଥିମେ ପିଲା ଏତ୍କି ହ୍ୟାଣ୍ଡସମ୍ ଅଛେ ଗା, ଚାର୍ ପାଞ୍ଚଟା ଅଲରେଡ଼ି ପଟେଇ ସାରିଥିବ ନା, ହେଥିର୍ ଲାଗି ବୋଲିକରି ସେଟିଂ ନି ହୁଅନ୍ କେ ଭାବସିଁ। ତ ଛାଡ଼, କିଛି କଥା ନାଇଁ, ଯାଉଁ ମାର୍କେଟ ଆଡ଼େ ବୁଲମା। ତ ଦେଖିପାରୁଥିବ, ମାର୍କେଟ ସେ ଭିତରେ ବସିଛେ, ତ ଆମେ ଏଇନା ବାଇକ୍ ରଖିଦେସୁଁ, ବାଇକ୍ ରଖିଦେଇକରି ଚାଲ ଯିମା ଭିତରକେ, ମୁଇଁ ଦେଖୁଛେଁ। ତ ଦେଖିପାରୁଥିବ, ଏଇଟା ସବୁ ମାର୍କେଟ ବସିଛେ ଆରୁ ପୁରା ଏବେ ବହୁତ ସୁନ୍ଦର କରି ବନେଇଛେ, ଜାନଲ, ଗାର୍ଡେନ ଟାଇପର, ଆରୁ ଗଛ ମାନେ ଜଗା ହେଇଛେ, ସେଟା ବଢ଼ଲେ ଆର୍ ଭଲ୍ ଦିଶବା ପୁରା। ତ ବଜାର ଏବେ ଏବେ ବସିଛେ, ତ ଭିଡ଼ ନି ନା ଆରୁ କିଛି କିଏ ଲୋକ୍ ବି ନାଇଁ ଆବାର୍ ତାଲ୍ ହେତ୍କି। ତ ଟିକେ କିଛି ଘିନି ଘିନା କରି ପଲାମୁ ନା, ଦାଦାକେ ଛାଡ଼ି ଦେଇ କରି ଆମେ ବି ଘର୍ ପଲାମୁ, ଖରାରେ କାଏଁ କର୍ମୁ। ତ ଲୋକମାନେ ଭିଡ଼ ଥିଲେ ଟିକେ ମଜା ଲାଗ୍ସି ବୁଲବାର୍ ଲାଗି ଆଉ ଭଲ୍ ଲାଗ୍ସି। ସାଙ୍ଗସାଥି ବହୁତ ଆଡ଼େ ମିଲି ଯାଏସନ୍, ତ ଭେଟ୍ ଘାଟି କରି ଟିକେ ବୁଲଲେ ସାଙ୍ଗେ ଆର୍ ଟିକେ ଭଲ୍ ଲାଗ୍ସି। ତ ଚାଲ, ବଜାର୍ ନି ବସବାର୍ ତ କାଏଁ କର୍ମୁ, ଚାଲ ଯାଉଁ ଘର୍କେ ପଲାମା, ଛାଡ଼ି ଦେଇ କରି ବସ୍ ଷ୍ଟାଣ୍ଡ ଟିକେ ଯିବାର୍ ଅଛେ, ତାପରେ ଘର୍ ଯିମା। ଏଟା ଦେଖି ବି ପାରୁଥିବ, ପୁରା ବହୁତ ଖରା ହଉଛେ, ମୋର୍ ଚେହେରା ବି ଭଲସେ ନି ଦିଶବା। ଆଉ ଇ ଭିଡ଼ିଓ ସୁଟିଂ କଲା ବେଲେ ମୋର୍ ମୋବାଇଲ ବି ପଡ଼ି ଯାଇଥିଲା ତଲେ, ତ ସ୍କ୍ରିନ୍ ଗାର୍ଡ ଟିକେ ଫାଟି ଯାଇଛେ। ତ କିଛି କଥା ନି ଭାଇ, ଭିଡ଼ିଓ ବନାମା ତ ଆରୁ କାଣା। ତ ଫାଇନାଲି ଆମେ ଘରକେ ପଲେଇ ଆଇନୁ ନା, ଦାଦାକେ ବସ୍ ଷ୍ଟାଣ୍ଡରେ ଛାଡ଼ି ଛୁଣା କରି। ତ ଦେଖି ପାରୁଥିବ, ମୁଇଁ ଖରାରେ ବୁଲି ବୁଲି ପୁରା କଲା ପଡ଼ିଗଲାନ ମୁହଁ ଟିକେ। ତ ଚାଲ, ନେକ୍ସଟ ମିଲମା ଅଲଗା ଭିଡ଼ିଓରେ, तब तक के लिए ବାଏ ବାଏ, ଜୟ ମା ସମଲେଇ।